ବନ୍ଦ କୋଠରୀ ଭିତରୁ ଯୁବକଙ୍କ ଗଳିତ ମୃତଦେହ ଉଦ୍ଧାର। ବରଗଡ଼ ଜିଲ୍ଲା ଭଟଲି ଥାନା ଅଧୀନସ୍ଥ ଉର୍ଦ୍ଦୁନା ପଞ୍ଚାୟତ ଅନ୍ତର୍ଗତ ଜାମପାଲି ଗ୍ରାମର ଏକ ବନ୍ଦ କୋଠରୀ ମଧ୍ୟରୁ ଜଣେ ଯୁବକଙ୍କ ଗଳିତ ମୃତଦେହକୁ ଜବତ କରିଛି ଭଟଲି ପୋଲିସ। ମୃତକ ଜଣକ 39 ବର୍ଷୀୟ କମଲ ବଗର୍ତ୍ତି ବୋଲି ଜଣାପଡ଼ିଛି। ଏ ନେଇ ଭଟଲି ଥାନା କେସ୍ ନମ୍ବର 6/24ରେ ଏକ ଅପମୃତ୍ୟୁ ମାମଲା ରୁଜୁ ହୋଇଥିବା ବେଳେ ଥାନାଧିକାରୀ ବିଭୂତି ଭୂଷଣ ଦଳେଇ ଘଟଣାର ତଦନ୍ତ ଜାରି ରଖିଛନ୍ତି। କି ସୁସାଇଡ୍ ବୁଝଛ? ମୋର୍ ହିସାବେ ମର୍ଡର ଏ, ଇମାନେ ସହନ୍ ନି, ପିଟି ମାରି ଆସନ୍ ଆଙ୍କୁ। ଆମର୍ କିଏ ନି ଆଗେ ନି କି ପଛେ ନି, ମୁଇଁ ରାଣୀ ବାଣୀ ଲୋକ୍, ଗୁଟେ ବୋଲି ମୋର୍ ପୁଅ ଗୁଟେ ଝି। ଜାନଲ? ଆଉ ମୋର୍ ନାଁ କୁନ୍ତଲା ବଗର୍ତ୍ତି। ଏଟା ଯେନ୍ ମରିଛନ୍, ଏଟା କେନ୍ତା, କାଁ ଲାଗେ ତମର? ମୋର୍ ପୁଅ ଏଟା, ମୋର୍ ବହ ଏ। ଆଚ୍ଛା, ଏଟା କେନ୍ତା କରି ଘଟଣାଟା ଘଟିଛେ ବୋଲୁଛ? ମୁଇଁ ତ ଜାନି ନି, ଆଉ ଇନ ନାଇଁ ଥାଏ, ମୁଇଁ ଲୁଲକରା ଆଡ଼େ ରହେସି, କମାସି, ଖାଏସି, ସେ ଟୁକେଲ୍ କେ ନେଇକରି। ଆଉ ଇମାନେ ମାଇ ପିଲା ଇନ ଥିସନ୍। ଆଉ ମୁଇଁ ତ ଜାନି ନି, ଆଉ ଆମର୍ ଜମିନ୍ ବାରି ବିଷେତି ଲଢ଼େଇ ଝଗଡ଼ା ହେଇଛନ୍। ଆଉ ସେଟା ଥାନାନ ଫଏସଲା ଇମାନଙ୍କର ସାଙ୍ଗେ ନାଇଁ ପଟିଥି। ଆଉ ତେନୁ ଫେର୍ ପଏସା କୋନ୍ ନାଇଁ ବୋଇଲୁ, ଆଉ ନି ଫେର୍ ଭାଗଲି। କମେଇ ଧମେଇ ନାଇଁ ଗଲେ କାଣା ଖାଏମି ମୁଇଁ, ମତେ କିଏ ସଙ୍କିବା କି କିଏ ପୁଷବା? ବୋଇଲେ ମୋର୍ ଛୁଆ ଗୁଟେ ଅଛେ, ସେନ କମେଇ ଧମେଇ କରି ଆମେ ଚଲସୁଁ ଦୁଇ ମାଇ ପିଲା। ଆଉ ଇମାନେ ରହେସନ୍, ମୁଇଁ ବୋଇଲି। ଏଟା କେଭୁ ଏନ୍ତା ହେଇଛେ ବୋଲୁଛ? ଇଟା ମୁଇଁ ବୋଇଲି ଆମର୍ ବୁଆସେନ୍ କେ, କମଲ କେନ୍ ଅଛେ କି ନାଇନ ଯେ ଫୋନ୍ ଫୁନା ନାଇଁ କରବାର୍ ମୋର୍ ନିକେ ବିଲ। ଆଉ ତମର୍ ନିକେ କରିଛେ କାଁ ବୋଇଲି ଯେ ମୋର୍ ନିକେ ଦିନେ କି 2 ଦିନ କଲେ, ଅନେକ କଲେ ବୋଇଲେ ଯେ ମୁଇଁ ବୋଇଲି ଯଉଁ ସିନେ ଯିମା ଜାମପାଲି ଦେଖମା ଚାହେମା କେନ୍ତା କେନ୍ତା କରିଛେ ଯେ। ଆଜି ଗାଲି ଝଗଡ଼ା ପାତି ତ ହଉଥିଲେ ହେମାନେ ଜମିନ୍ ବିଷୟରେ ଲାଗି। ବୋଇଲେ ଆମେ ତାହାକେ ଟିକେ ଦେଖା ଚାହା କର୍ମା ଯୋଉ ବୋଇଲି, ମୋର୍ ବଉକେ ହେତ୍କି କହି କରି ଇଟା ଆଇଲୁ। କେବେ ଆଇଲ? ଆଜି କାବା। ଏ ଦେ ବୁଲକା। ବୋଇଲେ କେତେ ଦିନ ଏଟା ତାର୍ ମାନେ ଏନ୍ତା ମରିଛନ୍ ବୋଲୁଛନ୍? କେତେ ଦିନ ଏନ୍ତା ହେଇଛେ ବୋଲୁଛ? ମୁଇଁ ଆଜ୍ ଦେଖିଛୁ। ଆଜ୍ ଦେଖିଛ? ହଁ, ଆଉ ମୋର୍ ନିକେ ଫୋନ୍ ଫୋନ୍ ଆନଲ କିଏ ନାଇଁ କରି। ମୁଇଁ ନିଜେ ମୋର୍ ବଉ ନିକେ ଫୋନ୍ କଲେ ଯେ ବେଲଷ୍ଟୁରେ ଡାଲି ନିଏ। ମୋର୍ ସାଙ୍ଗେ ତ ପଟେ ନାଇଁ। ତ ମୋର୍ ଛୁଆକେ ମୁଇଁ ଧରି କରି ଆଦେ ମୋର୍ ମୁନୁଷ୍ ମରିଗଲାନ 10। ବୋଇଲେ ଏଟା ସୁସାଇଡ୍ କରିଛନ୍ କି କେନ୍ତା ହେଇଛେ ବୋଲୁଛ? ଇଟା ଯିଏ ଜମିନ ଲାଗି ମୋର୍ ନ ଲଢ଼େଇ ଲାଗୁଛେ, ସେ ଏନ୍ତା କରିଛେ। ସେ ମାରମି ପିଟମି ବୋଲେ ରପଟି ରପଟି ଆସେ, ପିଟି ମାରି ମୋର୍ ପୁଅ। ଆଉ ଇନି ଲୁକେ ବେଲେ ସବେ ହକାରେ ହତା କରନ୍, ଆଉ କିଏ ନାଇଁ ସହନ୍ ମୋର୍ ପୁଅ। ଜାନଲ ବା, ଜାନଲ। ଆଉ ଏ ଢେଲ୍ ପଥର ତାର୍ ସୁଖା ନିଜେ କରିଛେ। ତାଙ୍କର ନିଜର ଘର କି ଭଡ଼ା ଘର? ଭଡ଼ା ଘର ନାଇଁ, ଝନେ କେ ଆମେ ମାଗିଛୁ, ଆମର୍ ଜାଗା ବନାଲେ, ଜଗଲେ ଦେଖେଇନେମି, ଜାଗା ବନାଲେ ମୋର୍ ପୁଅ ବହ ରହେବେ ବାବୁ, ଟିକେ ଦେଇଥା ରହେବେ ଇମାନେ, ଘର ଦ୍ୱାର ବନେଇ ବୁନା କରି, ଆଉ ତେଣୁ ଆମର୍ ଜାଗାକେ ଦିବେ ବୋଇଲି ଯେ ସେ ବୁକୁରା ଦେଇଥିଲା ଜାଗାଟା। ମୋର୍ ହିସାବେ ମର୍ଡର ଏ, ଇମାନେ ସହନ୍ ନି, ପିଟି ମାରି ଆସନ୍ ଆଙ୍କୁ। ଆମର୍ କିଏ ନି ଆଗେ ନି କି ପଛେ ନି, ମୁଇଁ ରାଣୀ ବାଣୀ ଲୋକ୍, ଗୁଟେ ବୋଲି ମୋର୍ ପୁଅ ଗୁଟେ ଝି। ପ୍ରାପ୍ତ ସୂଚନା ଅନୁଯାୟୀ, ତାଙ୍କ ସ୍ତ୍ରୀ ପ୍ରାୟ ମାସେ ପୂର୍ବରୁ ନିଜ ମା ଘରକୁ ନିଜ ଦୁଇ ଛୁଆଙ୍କୁ ଧରି ଯାଇଥିଲେ। ତେବେ ଆଜି ସେ ଘରକୁ ଫେରିଥିବା ବେଳେ ଘର କବାଟ ଭିତର ପଟୁ ବନ୍ଦ ଥିଲା ଓ ଭିତରୁ ଦୁର୍ଗନ୍ଧ ବାହାରୁଥିବା ଦେଖିବାକୁ ପାଇଥିଲେ। ଏହା ଦେଖି ସେ ଭଟଲି ପୋଲିସକୁ ଖବର ଦେଇଥିଲେ। ଘଟଣାସ୍ଥଳରେ ଭଟଲି ପୋଲିସ ମାଜିଷ୍ଟ୍ରେଟଙ୍କ ଉପସ୍ଥିତିରେ କବାଟ ଭାଙ୍ଗି ଭିତରେ କମଳଙ୍କ ଗଳିତ ମୃତଦେହ ବିଛଣାରେ ପଡ଼ିଥିବା ଦେଖିବାକୁ ପାଇଥିଲେ। ସରିତା ବଗର୍ତ୍ତି। ହଁ, କେନ୍ ଗାଁର? ଜାମପାଲି। ଆଜି କାଣା ହେଇଛେ ଘଟଣାଟା କହିବେ ଟିକେ? ଆଜି ମୁଇଁ ଯିମି ତୁଇ ନି ଆ ବୋଇଲି, କଥାବାର୍ତ୍ତା ଲାଗିଥିଲୁ, ତାରପରେ ରହେବା ସମାଜ ଯିମି ବୋଇଲି, ରହେବା ସମାଜ ଯିମି ବୋଇଲି, ଚାବି ଥୁଇଦେବୁ ବୋଇଲି, ଚାବି ଥୁଇଦେବୁ, ଯିମି ଫୋନ୍ କରମି, ତୁଇ କରବୁ କାହାକେ ବୋଇଲି, ତାରପରେ ଏତରେ ଫୋନ୍ ଫାନ୍ ନା କରି। ଛାଡ଼ କର। ତାରପରେ ଯେତ୍କି ନମ୍ବର ରଖିଛେ ପଚରାଲି, ଯେନ୍ ଫୋନ୍ରେ ନମ୍ବର ଯେ ଫୋନ୍ ଦେଇଥିଲା ସେଥିରେ ବି ଫୋନ୍ କଲି, ଫୋନ୍ କଲି, ଫୋନ୍ କଲି, ଫୋନ୍ କଲି, ସେମାନେ କହିଲେ ଆଉ ନି ଦେଖବା। କେତେ ଲୋକ୍ କହିଲେ, କେତେ ଦିନରେ ଫୋନ୍ କଲି, ସେତ୍କି ଦିନ ଭିତରେ ଦେଖିଛୁ ଅଛେ। କେନ୍ତା କି ଘଟଣାଟା ଘଟିଛେ କହ ଟିକେ। ଅଛେ ବୋଇଲି। ତେହେରୁ ଏକ ଆଉ 2 ଦିନ ପରେ ଫୋନ୍ କଲି, କହିଲେ ନାଇଁ ନ ବୋଇଲେ। ଫେର୍ ଫୋନ୍ କଲି, ନାଇଁ ନ ବୋଇଲେ। ଗାଁ ଲୋକକୁ ପଚରାଲି, ଗାଁ ଲୋକକୁ ପଚରାଲି, ଫୋନ୍ କଲି, ନାଇଁ ନ ବୋଇଲେ। ତାରପରେ ମୁଇଁ ଏତେ ମୋର୍ ଶାଶ୍ ମୁଇଁ ସବ୍ କଥାବାର୍ତ୍ତା ଲାଗିକରି ଯୋଉ ଆମର୍ କେସ୍ ପତର୍ ଅଛେ, ଶଙ୍କର ଛତର ଆଉ କଏରୀ ଦୁର୍ଲଭ ପାଲି, ଛତିଶଗଡ଼, ତାର୍ ନାଁରେ କେସ୍ ଅଛେ, ଫାଇନାଲ୍ ନୁହେଁ ହୁଏ। ଘଟଣାଟା କେନ୍ତା କରି ହେଲା କହ ଟିକେ। ଆଇଲୁ, ଫୋନ୍ ହେଇକରି ଆଇଲୁ ଗୋ ମା। ଆରୁ ଘରକେ ଆଇଲୁ, ପହେଲା ଦେଖଲୁ, ଏଇ ଅବସ୍ଥା, ଏଇ ଅବସ୍ଥା ହେଇଛେ। ଛାଡ଼ି ଦିଅ, ଛାଡ଼ି ଦିଅ, ଖୋଲ। ପରେ ପୋଲିସ ଶବ ଜବତ କରିବା ସହିତ ବ୍ୟବଚ୍ଛେଦ ପାଇଁ ବରଗଡ଼ ଜିଲ୍ଲା ମୁଖ୍ୟ ଚିକିତ୍ସାଳୟକୁ ପଠାଇଥିଲେ। ଭଟଲିରୁ ରାଜେଶ କୁମାର ମିଶ୍ରଙ୍କ ରିପୋର୍ଟ, ଏସଭିଏନ୍ ନ୍ୟୁଜ୍।